ଟୋକନ୍ ନାଇନ, ଧାନ୍ ବିକ୍ମି କେନ୍ତା? ଲାଇନ୍ ବିଲ୍ ଲାଗି ଟାଟା ପାୱାରକେ ଚାର୍ ବସ୍ତା ଧାନ୍ ଦେଲେ ଚାଷୀ। ହଁ, ଆମର୍ ଏ ଟୋକନ୍ ନାଇଁ ହେବାର୍ ଲାଗି ଧାନ୍ ବିକ୍ରି ନାଇଁ ହେବାର୍ ଲାଗି। ଆର୍ ତାର୍ପରେ ଇଲେକ୍ଟ୍ରିକ୍ ବାଲେ ଆମକୁ ନୋଟିସ୍ ଦେଇଛନ୍, ଲାଇନ୍ କାଟ୍ମୁ ବୋଲିଛନ୍। ଖଲାରେ ଧାନ୍ ପଡ଼ିଛେ, ହେଲେ ଇହାଦେ ବି ନାଇଁ ଆସବାର୍ ତେଲ୍ ଟୋକନ୍। 8 ଏକର ଜମିର୍ ଧାନ୍ ଇହାଦେ ଥାକି ମାରି କେଭେ ଟୋକନ୍ ଆସବା ଆର୍ କେଭେ ଧାନ୍ ବିକବେ, ଦିନ୍ ଗଣୁଛନ୍ ବରଗଡ଼ ଜିଲ୍ଲା ଭେଡ଼େନ୍ ବ୍ଲକ କୁସନପୁରୀ ଛନାପତି ଟିକ୍ରାର ଚାଷୀ ରମେଶ ମହାପାତ୍ର। ଆଉ ଏତ୍କି ବେଲେ ଟାଟା ପାୱାର ପଠେଇଛେ 8000 ଟଙ୍କାର ବିଲ୍ ଲାଗି ନୋଟିସ୍। ଆଉ ପଇସା ନାଇଁ ଥିବାର୍ ଲାଗି ଟାଟା ପାୱାର ଅଫିସ୍ ଆଗରେ ଚାର୍ ବସ୍ତା ଧାନ୍ ଦେଇ ବିଲ୍ ପଇସା କାଟିଦେବାର୍କେ କହିଛନ୍ ଚାଷୀ। ଧାନ୍ ବସ୍ତା ପକେଇଛନ୍, ଧାରଣା ବି ଦେଇଛନ୍। ସରକାର ଚାଷୀମାନଙ୍କୁ ସମିଆ ମାଗୁଛନ୍, ହେଲେ ଆମେ ସମିଆ ମାଗଲେ ନାଇଁ ଦେଉଥିବାର୍ କହି ଅସନ୍ତୋଷ ପ୍ରକାଶ କରିଛନ୍। ଦେଖୁନ୍ ଇ ଦୁରୁସ୍କେ, କେନ୍ତା ଟାଟା ପାୱାର ଅଫିସ୍ ଆଗରେ ଧାନ୍ ପକେଇ ପ୍ରତିବାଦ କରୁଛନ୍ ବରଗଡ଼ ଜିଲ୍ଲା ଭେଡ଼େନ୍ ବ୍ଲକ କୁସନପୁରୀ ଗାଁ ଛନାପତି ଟିକ୍ରାର ଚାଷୀ ରମେଶ ମହାପାତ୍ର। ଆପଣଙ୍କର ମନ୍ଥି ପ୍ରଶ୍ନ ଆସୁଥିବା, ଧାନ୍ ଧରି ଟାଟା ପାୱାର ଅଫିସ୍ ଆଗରେ କାଏଁ ହେଲା ଯେ ଧାରଣା ଦେଉଛନ୍ ବୋଲି। ହେଲେ ଅସଲ କାରଣ ହେଲା ଚାଷୀ ରମେଶ ମହାପାତ୍ରଙ୍କର ପାଖେ ଲାଇନ୍ ବିଲ୍ ଦେବାର୍ ଲାଗି ପଇସା ନାଇଁନ। ଆଉ ଏଥିର୍ ଲାଗି ଟାଟା ପାୱାରକେ 8000 ଟଙ୍କା ଲାଗି ଏନ୍ତା ଚାର୍ ବସ୍ତା ଧାନ୍ ଦେଇଛନ୍। ରମେଶଙ୍କର ଅଭିଯୋଗ ହେଲା ଯେ ତାଙ୍କର 4 ଏକର ଆଉ ତାଙ୍କର ଭଉଣୀର 4 ଏକର ମିଶେଇକରି 8 ଏକର ଜମିରେ ଚାଷ କରିଛନ୍। ହେଲେ ଇହାଦେ ତକ୍ ନାଇଁ ଆସବାର୍ ଟୋକନ୍। ଟୋକନ୍ ନି ଆସବାର୍ନୁ ସେ ସବୁ ଧାନ୍କେ ନିଜର ଖଲାନେ ପକେଇ କେଭେ ଟୋକନ୍ ଆସବା ସେ ଦିନ୍କେ ଗଣୁଛନ୍। ଆଉ ଇ ଭିତରେ ଫେର୍ ତାଙ୍କର ଚିନ୍ତା ବଢ଼େଇଛେ ଟାଟା ପାୱାରର ଇ ନୋଟିସ୍। ଆଜ୍ଞା, ଟାଟା ୱେସ୍କୋର କିଛି ଆମର ପାଖେ ପଇସା ବାକି ଥିଲା, ତାରପରେ ଟାଟା ପାୱାରର ବି କିଛି ପଇସା ବାକି ଅଛେ। ଆମେ ଚାଷୀ ଲୋକ୍ ଆଜ୍ଞା, ଚାଷ୍ ଉପରେ ନିର୍ଭର କରସୁଁ। ଆର୍ ଆମେ ଆଜ୍ ତକ୍ ଆମର ଚାଷ୍ କଲା ଧାନ୍ର ଟୁକନ୍ ନୁହେଁ ଆସେ। ସବୁ ଧାନ୍ ଆମର ଖଲାନୁ ଥାପି ମରା ହେଇଛେ। ମୋର୍ ଭଉଣୀର ବି ଟୁକନ୍ ନୁ ଆସେ କି ମୋର୍ ବି ଟୁକନ୍ ନୁ ଆସେ। ଟୁକନ୍ ନାଇଁ ଆଏଲେ ଆମେ କେନ୍ତେ କରି ଧାନ୍ଟା ବିକମୁ ଆରୁ ଲାଇନ୍ ପଇସା ସୁଝମୁ? ଆରୁ ଏତ୍କି ଦିନ୍ ତକ୍ ଟୁକନ୍, ମାର୍ଚ୍ଚ ମାସ୍ ତକ୍ ଟୁକନ୍ ଆଏବା ବୋଲିକିରି ଆମକୁ ଆଶ୍ୱାସନ୍ ଦଉଛନ୍। କିନ୍ତୁ ଲାଇନ୍ ବାଲାକୁ ଆମେ 20 ଦିନ ଟାଇମ୍ ଦିଅ ଯେ ଆମେ ତୁମର୍ ପଇସା ସୁଝମୁ ବୋଇନୁ ଯେ ସେମାନେ ବିଲକୁଲ ନାଇଁ ବୋଇଲେ। ଆର୍ ଆଏଜ୍ ଯାଇକିରି ଆମର୍ ଲାଇନ୍କେ ସେମାନେ କାଟି ଦେଇଛନ୍। ସରକାରକେ ଆମେ ନିବେଦନ କରୁଛୁଁ ଯେ ସେମାନେ ଆମର୍ ଧାନ୍ଟା ଉଠାଲେ, ଟୁକନ୍ ଜଲ୍ଦି ଗଲା ଆସିକି ଧାନ୍ଟା ଜଲ୍ଦି ଉଠାଲେ ଆମେ ପଇସା ଦେଇକି ଲାଇନ୍ଟା ଜାଲି ପାରମୁ କି କେଭେ ଜାଲମୁ, ଯେ ଲାଇନ୍ ସରକାର ଉପରେ ନିର୍ଭର କରୁଛେ। ମୁଇଁ ନିଜେ ଆସିଥିନି ଅଫିସ୍କେ ଆର୍ କହେଲି, ଏନ୍ତା ଅସୁବିଧା ଆଜ୍ଞା, ଆଉ ମୁଇଁ ଦେଇ ନାଇଁ ପାରେ, ମୋର୍ ଧାନ୍ ନାଇଁ ଉଠେ, ଟୁକନ୍ ନାଇଁ ଆସେ, ଦେଇ ନାଇଁ ପାରେ ବୋଇଲି। ବେଲେ ହେଟା ଆମେ କାଇଁ ଜାନୁ ତୁମର୍ ଧାନ୍ ଉଠବା କି ନାଇଁ ଉଠବା ବୋଇଲେ। ଠିକ୍ ଅଛେ ଆଜ୍ଞା, କମ୍ ବେଶୀ କରି ଦେବ ବୋଇଲେ। ବେଲେ ମୁଇଁ ଧାନ୍ ଆନିକିରି ଅଫିସ୍ନୁ ଥୁଇଛେଁ। ମୋର୍ ପାଖେ ତ ପଇସା ନାଇନ ଆଜ୍ଞା, ମୁଇଁ ଚାଷୀ ଲୋକ୍ ଏ, ଟୁକନ୍ ଆଇଲେ ଧାନ୍ ବିକଲେ ପଇସା ପାଏମି। ତ ଆସିକିରି ମୁଇଁ ଧାନ୍ ଆନିକିରି ଅଫିସ୍ନୁ ଜମା ଦେଇଛେଁ। ହଁ, ସେ ଟାଟା ପାୱାର 20 ଦିନ୍ ଅଟକି ନାଇଁ ପାରେ, କିନ୍ତୁ ସରକାର ଆମକୁ ମାସ୍ ମାସ୍ ଅଟକଉଛେ। ସରକାରର ଅଧୀନରେ ଅଛେ ଟାଟା ପାୱାର, ସେ 20 ଦିନ୍ ଅଟକି ନାଇଁ ପାରେ। କିନ୍ତୁ ଆମେ, ସରକାର ଆମକୁ ମାସ୍ ମାସ୍ ଦୀର୍ଘ ଦିନ ଟୁକନ୍ ଆଏବା, ଟୁକନ୍ ଆଏବା ବୋଲିକିରି ମାସ୍ ମାସ୍ ଆମକୁ ଅଟକେଇଛନ୍। ଆମେ କେନ୍ତେ ଚଲମୁ? ଟୁକନ୍ ନାଇଁ ଆଏଲେ, ଧାନ୍ ବିକ୍ରି ନାଇଁ ହେଲେ କାଣା ଖାଏମୁ, କେନ୍ତେ ଚଲମୁ? ଗୁଟେ ଆଡ଼େ ଟୋକନ୍ ଆଉ ଗୁଟେ ଆଡ଼େ ଲାଇନ୍ ବିଲ୍ ଟେନସନ୍। ଦେଖୁନ୍ ଇ ନୋଟିସ୍କେ। କିଛି ଦିନ ପହେଲାନୁ ରମେଶଙ୍କର ପାଖକେ ଟାଟା ପାୱାର ଅଫିସ୍ ତରଫନୁ ଫେବୃଆରୀ 25 ତାରିଖ ତକ୍ 8000 ଟଙ୍କା ଜମା କରବାର୍ ଲାଗି ଲେଖା ଯାଇଛେ। ଆଉ ରମେଶଙ୍କର ପାଖେ ପଇସା ନାଇଁ ବୋଲି ଧାନ୍ ଦେଇଥିଲେ। ହେଲେ ନି ମାନଲା ବିଭାଗ। ଶେଷକେ ଗାଁକେ ଆସି ତାକର ଘରକେ ଲାଇନ୍ ସେବା ବନ୍ଦ ବା ଲାଇନ୍ କାଟିଦେଲେ ବିଭାଗ। ଇହାଦେ ତାକର ଘର ବି ଅନ୍ଧାର। ରମେଶ ବି ମାନିଛନ୍ ଏରିୟର ବାକି ଅଛେ, ଧାନ୍ ବିକଲା ପରେ ଧୀରେ ଧୀରେ ପଇସା ସୁଝମି ବୋଲି। ହେଲେ ବିଭାଗୀୟ ଅଧିକାରୀଙ୍କର କହେବା କଥା ଉପରୁ ନୋଟିସ୍ ଆସିଛେ, ସେ ଧାନ୍ ପକେଇଛନ୍, ଆମେ ଧାନ୍ କାଣା କରମୁ? ସେଆଡ଼େ କେଭେ ଟୋକନ୍ ଆସବା ଆଉ ଚାଷୀ କେଭେ ଧାନ୍ ବିକବାର୍ ସାଙ୍ଗେ ଇ ବିଲ୍ ଭରବେ, ସେଟାକେ ନେଇକରି ବଢ଼ିଛେ ଚିନ୍ତା। ଟୋକନ୍ କେନ୍ତା ଆସବା ଆଉ ଧାନ୍ ବିକବେ ଚାଷୀ, ସେଟାକେ ନେଇକରି ସରକାର ଧ୍ୟାନ ଦେବାର୍କେ ଅନୁରୋଧ କରିଛନ୍ ଚାଷୀ। ଅସୁବିଧା ବେଲେ ତାଙ୍କୁ ସେ ନୋଟିସ୍ ହେଇଛେ ତାଙ୍କର, ବେଲେ ସେ ଏଟା ପଇସା ନାଇଁ ଦେଇ ପାରବେ ବେଲେ ଧାନ୍ ଫାନ୍ ପକେଇଛନ୍। ବେଲେ ଆମେ ତ କିଛି ନାଇଁ କହବାର୍, ସେ ତାଙ୍କର ମନ, ମାନେ ତାଙ୍କର ହିସାବରେ ଧାନ୍ ପକେଇଛନ୍। ସମୟ ଆଜ୍ଞା, ସମୟ ଦିଆହେଇଛେ, ସମୟ ସବୁ ଦିଆହେଇଛେ। ଏନ୍ତା ନାଇଁ କି ଆମେ ହଠାତ୍ କିନା ମାନେ ଲାଇନ୍ ଡିସକନେକ୍ଟ, ସମୟ ସବୁ ଅଛେ। ତାଙ୍କର ନୋଟିସ୍ ହେଥିଲେ ତ 15 ଦିନିଆ ନୋଟିସ୍ ଯେନ୍ ଥିଲା, ଉପରୁ ଯେନ୍ ନୋଟିସ୍ ଆସିଥିଲା, ହେଟା ସମସ୍ତେ ଖାଲି ତାଙ୍କେ ବୋଲେ ସମସ୍ତଙ୍କୁ ନୋଟିସ୍ ସର୍ଭ କରାହେଇଛି।